ହେଲୋ, ସବକୁ ମୋର୍ ଜୁହାର ଆଉ ଜାନଭି ରେସିପି ଆଣ୍ଡ ବ୍ଲଗ୍‌ରେ ବହୁତ ବହୁତ ସ୍ୱାଗତ। ତ ବହୁତ ଦିନ ପରେ ମୁଇଁ ଆଜି ଗୁଟେ ରେସିପି ନେଇକରି ଆସିଛେଁ। ଭିଡ଼ିଓ ବନଉଛେଁ ହେଲେ ଏଡ଼ିଟ୍ ନି କରି ପାରବାର୍ କି ଅପଲୋଡ଼ କରି ନି ପାରବାର୍। ତ ବହୁତ ଦିନୁ ଭାବୁଥିଲି ମୁଇଁ ଆମ୍ ଆଚାର୍ ଟିକେ ବନାମି ବୋଲିକରି, ଟାଇମ୍ ନି ମିଲୁଥି। ତ ଆଜି ଟାଇମ୍ ମିଲଲା ବେଲକେ ମୁଇଁ ଭାବଲି କି ଆମ୍ ଆଚାର୍ ଟିକେ ବନେଇ କରି ରଖିଦେମି। ସେଥିର୍ଲାଗି ମୁଇଁ ଆମର୍ ବାଡ଼ିରୁ କଞ୍ଚା ଆମ୍ ତୁଲି ନଉଛେଁ। ଦେଖୁନ୍, କେତେ ବଢ଼ିଆ ସୁନ୍ଦର ହେଇଛେ ଆମର୍ ଗଛେ ଆମ୍। ତ ମୁଇଁ ଆମ୍ ସବୁ ତୁଲି ନେଲି ଆଉ ଆନିକରି ଭଲସେ ଧୁଇଦେମି। ଭଲସେ ସଫା କରି ଧୁଇ ଦେଇ ସାରଲା ପରେ ତାକେ ଫେର୍ ଶୁଖେଇ କରି କାଟିମି। ତ ଦେଖୁନ୍, ଆମ୍ କେତେ ବଢ଼ିଆ ହେଇଛେ ଆଉ ଆଚାର୍ ବନାବାର୍ ଲାଗି ସୁନ୍ଦର ହେଇଛେ। ତ ମୁଇଁ ଏଇଟା ଭଲ୍ ଭାବେ ଧୁଇ କରି ରଖି ଦଉଛେଁ। ତାପରେ ପାଣି ଶୁଖଲା ପରେ ଗୁଟେ ଗୁଟେ କରି ସବୁ ଏଇଟା କାଟି କରି ତାର୍ ମଞ୍ଜି ବାହାର କରି ନେମି ଆଉ ସେଥିରେ ଲୁଣ୍ ଆଉ ହଲ୍ଦି ଦେଇକରି କେତେ ଘଣ୍ଟା ଲାଗି ଛାଡ଼ିଦେମି। ତ ଦେଖୁନ୍, ସବୁ ଆମ୍ ଏବେ କଟା ସରଲା ଆଉ ଏବେ ମୁଇଁ ଦେଇ ଦଉଛେଁ ଲୁଣ ଆଉ ହଲ୍ଦି ଆଉ ସାନି କରି ତାକେ ଫେର୍ ମୁଇଁ 4-5 ଘଣ୍ଟା ଲାଗି ରଖିଦେମି, ଯେନ୍ଟାକି ତାର୍ ପାଣି ଅଂଶଟା ବାହାରି ଆସ୍ବା। ଆଉ ତାର୍ ପାଣି ଅଂଶଟା ବାହାରି ଆସି ସାରଲା ପରେ ତାକେ ଫେର୍ ଶୁଖେଇ କରି ମୁଇଁ ଆଚାର୍ ବନାମି। ତ ଦେଖୁନ୍, 5-7 ଘଣ୍ଟା ରଖଲା ପରେ ତାର୍ ପାଣି ଅଂଶ ସବୁ ଇଟା ଆସିଯାଇଛେ। ତ ତାକେ ମୁଇଁ ଛାଣି କରି ଶୁଖେଇଦେମି ଖରାରେ 2-3 ଘଣ୍ଟା ଲାଗି। ବେଶୀ ନି ଶୁଖେଁ, 2-3 ଘଣ୍ଟା ଲାଗି ଶୁଖେଇଦେମି। ତାପରେ ତାର୍ ଭିତରେ ମୁଇଁ ଆମ୍ ଆଚାର୍ ଲାଗି ମସଲା ବନେଇ ନଉଛେଁ। ଏଥିରେ ନେଇଛେଁ ମୁଇଁ ପାନମୋହରି, ମେଥି, ତାପରେ ଶୁଖା ଲଙ୍କା ଆଉ ସୋରିଷ ଆଉ ଗୁଟମରିଚ୍, ଏସବୁକେ ଟିକେ ହାଲକା ଭାଜି ଦେଇକରି ଦରଦରା ଏଇଟା ମସଲା ବନେଇ ନେମି। ବେଶୀ ଚିକଣ କରି ବାଟବା ନିନ, ଦରଦରା ବସେଇ ନେମି। ତାପରେ ଏବେ ତେଲ୍ ବି ସୋରଷେ ତେଲ୍ ଗରମ କରି କରି ଟିକେ ହାଲକା ଥଣ୍ଡା କରିନେମି। ଥଣ୍ଡା ହେଲା ପରେ ସେଥିରେ ଯେନ୍ ବାଟି କରି ରଖିଥିଲୁ ଆମେ ମସଲା, ଆଉ ସେଥିରେ ହଲ୍ଦି, ତାପରେ ଏଇଟା କାଶ୍ମୀର ଲାଲ ମିର୍ଚ ଆଉ ଲୁଣ, ତାପରେ ଦେଇଦେମି ସେଥିରେ ମୁଇଁ ଯେନ୍ କଲା ଜିରା, ଆଉ ସବୁକେ ଭଲସେ ମିଶେଇ ନେମି ମସଲା। ଦେଖୁନ୍, କେତେ ବଢ଼ିଆ ଦେଖାଯାଉଛେ। ତାପରେ ଏଥି ଆମ୍ ଦେଇକରି ଆମେ ସାନି କରି ରଖିଦେମା। ଦେଖୁନ୍, ଏବେ ମସଲାରେ ମୁଇଁ ଦେଇ ଦଉଛେଁ ଆମ୍। ତ ଆମ୍ ସବୁ ଏବେ ଦେଇକରି ମିଶେଇ ନେମି ଭଲସେ। ଦେଖିପାରୁଥିବେ, କେତେ ସୁନ୍ଦର ଦେଖାଯାଉଛେ ଆଚାର୍ ଆଉ ବାସ୍ନା ବି ବଢ଼ିଆ ଆସୁଛେ। ତ ଏବେ କାଣା କରମି ନା, ଏଇଟା ସାନି କରି ସବୁ ତାପରେ ବାନ୍ଧିଦେମି କପଡ଼ା ଗୁଟେ ଆଉ ଖରାରେ 2 ଦିନ ଲାଗି, ଦିନେ କି 2 ଦିନ ଲାଗି ରଖିଦେମି। ଦେଖୁନ୍, କେତେ ସୁନ୍ଦର ଦେଖାଯାଉଛେ। ତ ଏବେ କାଣା କରମି, କପଡ଼ା ଗୁଟେ ବାନ୍ଧିକରି ଦିନେ 2 ଦିନ ଖରାରେ ରଖିଦେମି, ଯେନ୍ଟାକି ଆମ୍ ମସଲା ଆଉ ଆମ୍ ଭଲସେ ମିଶିଯିବା ଆଉ ଆମ୍ର ଟେଷ୍ଟ ବହୁତ ବଢ଼ିଆ ଆସ୍ବା। ତାପରେ ଦିନେ 2 ଦିନ ହେଲା ପରେ ମୁଇଁ ଏବେ ଜାର୍‌ରେ ଷ୍ଟୋର୍ କରି କରି ରଖ୍ମି। ତ ଦେଖୁନ୍, ସେଥିରେ ମୁଇଁ ଗୁଟେ ନିଆଁରେ କାଣା କରିଛେଁ, ହେଙ୍ଗୁ ଟିକେ ଦେଇକରି ଧୂଆଁ ଦେଇ ଦଉଛେଁ। ଇତାର୍ ଦ୍ୱାରା କିନି ଆଚାରଟା ଖରାପ ନାଇଁ ହୁଏ ଆଉ ତାର୍ ବାସ୍ନା ବି ବଢ଼ିଆ ଆଏସି, ସେଥିର୍ଲାଗି ମୁଇଁ ହେଙ୍ଗୁ ଦେଇ ଦଉଛେଁ। ଆଉ ମସଲାରେ ନି ଦେଇଥି। ଆଉ ତାପରେ ଏବେ ମୁଇଁ ଜାର୍‌ରେ ଷ୍ଟୋର୍ କରି ରଖିଦେମି ଆଉ ବାକିଟାକେ ଆଉ ଗୁଟେ ଛୋଟ୍ ଡବାରେ ଭରିଦେମି। ତ ଦେଖୁନ୍, ପେକ୍ ହେଇଗଲା ମୋର୍ ଡବା।